ହ୍ୟାଲୋ, ହାଏ ଏଣ୍ଡ ନମସ୍କାର। ମୁଇଁ ଶିବ ଆପଣମାନକର ଲାଗି ନେଇକିରି ଆସିଛେଁ ଆଜ୍ ଗୁଟେ ନୂଆ ଭିଡିଓ। ତ ଭିଡିଓକେ କଣ୍ଟିନ୍ୟୁ ଲାଷ୍ଟ ତକ୍ ଦେଖୁନ୍, ଆଉ ଭିଡିଓଟା ଯଦି ଭଲ୍ ଲାଗବା, କମେଣ୍ଟ ବକ୍ସରେ ଆପଣଙ୍କର ମତାମତଟା ଜଣାଉନ୍। ତ ଚାଲୁନ୍, ଭିଡିଓଟା ଆମେ ଷ୍ଟାର୍ଟ କର୍ମା। ହ୍ୟାଲୋ, ହାଏ ଏଣ୍ଡ ନମସ୍କାର। ମୁଇଁ ଶିବା ଆପଣମାନକର ଲାଗି ନେଇକିରି ଆସିଛେଁ ଗୁଟେ ନୂଆ ବ୍ଲଗ୍। ଆଉ ଆଜିର୍ ବ୍ଲଗ୍ଟା ହେଲା ଜଙ୍ଗଲ ଭିତରେ। ଆମେ ଆସିଛୁଁ ଆଜ୍ ଆମର୍ ଗାଁର ଗୁଟେ ପାହାଡ଼କେ। ତ ଆମର୍ ଗାଁନୁ ପାଖାପାଖି 2 କିଲୋମିଟର ଦୂରେ ସେ ପାହାଡ଼ଟା ଅଛେ। ତ ଆଜ୍ ଆମେ ଇନେ ଛୋଟିଆ ଫିଷ୍ଟଟେ କର୍ମୁ ସାଙ୍ଗମାନକର ସଙ୍ଗେ। ତ ଭିଡିଓକେ ଲାଷ୍ଟ ଯାକର ଦେଖୁନ୍, ତ ଆମେ କାଣା କାଣା କରୁଛୁଁ ସବୁ ଦେଖୁନ୍। ଆଉ ଆମର୍ ଟାଇମ୍ ହେବା ତ ଆମେ ପାହାଡ଼କେ ବି ଟିକେ ଦେଖାବି, ଆଉ ତାର୍ ସଙ୍ଗେ ସଙ୍ଗେ ଛୋଟିଆ ରେସିପିଟେ ବି ଦେଖାବି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଇଟା ଛୋଟ୍ ଛୋଟ୍ ସିଲିଣ୍ଡର ମାନେ। ତ ଆଜ୍ ଆମେ ଗୁଟେ ନୂଆ ସେଟଅପ୍ ସଙ୍ଗେ ଆସିଛୁଁ। ତ ଫ୍ରେଣ୍ଡସ୍, ଆଜ୍ ଆମେ ଇଟା ଗୁଟେ କ୍ୟାମ୍ପିଂ ଷ୍ଟୋଭ୍, ଛୋଟିଆ ଷ୍ଟୋଭ୍ଟେ ଆନିଛୁଁ। ବ୍ୟାକପ୍ୟାକ୍ରେ ଆରାମସେ ଫିଟ୍ରେ ରହିଯିବା। ତ ଏଥି ଆମେ ଫାର୍ଷ୍ଟ ଟାଇମ୍ ମାନେ ଘରେ ରାନ୍ଧିକିରି ଖାଇମୁ ଆଉ ଆମର୍ ଏକ୍ସପେରିଏନ୍ସ ବତାମୁ। ତ ଇଟା ମାନେ ଗ୍ୟାସ୍ ଚୁଲ୍ହାଟେ, ବର୍ନରଟା, ଆଉ ତାର୍ ସିଲିଣ୍ଡରଟା ଇଟେ। ଇଥି 200 ml ମାନେ ଗ୍ୟାସ୍ ଅଛି, ଆଉ ଆରାମସେ ତୁମେ ଚିକେନ୍ ଫିକେନ୍ ଯେନ୍ଟା ବି ରାନ୍ଧିକିରି ଖାଇପାରବ। ତ ହମକେ ଇ ଗ୍ୟାସ୍ ସିଲିଣ୍ଡରକେ ଇନେ ପୁସ୍ କରବାର ଅଛେ, ଏନ୍ତା ଲକ୍ କରିଦେବାର ଅଛେ। ତ ଏଟା ଫିଟ୍ ହେଇଗଲା। ଏଟା ଯେନ୍ସି ବି ସମାନ ଜାଗାରେ ଏନ୍ତା ରହିପାରବା, ତାର୍ ଉପରେ ଆମର ପ୍ୟାନ୍ ଫ୍ୟାନ୍ ଯେନ୍ଟା ରଖୁନ୍, ତ ଆରାମସେ ରାନ୍ଧି ପାରବେ। ତାର୍ ସଙ୍ଗେ ସଙ୍ଗେ ଏନେ ଲାଇଟର୍ ବି ଅଛେ, ଏଟା ପ୍ରେସ୍ କଲେ ଲାଇଟର୍ ହେବା, ମାଚିସ୍ର ବି ଜରୁରତ ନି ପଡ଼େ। ତ କଣ୍ଟିନ୍ୟୁ ଦେଖୁନ୍ ଆଉ। ଲବଙ୍ଗ, ଇଲାଚି। କେନ୍ ହିସାବେ ଗରମ ହଉଛେ ତ ତୁମେ ଦେଖୁଥିବ। ପିଆଜ ଟିକେ ପଡ଼ିଥିଲେ ଭଲ୍ ଲାଗିଥିତା। ବାକି ଆମେ ତ ପିଆଜ ବି ନି ଆନି, ଭୁଲି ଗଲୁ। ଆକ୍ଚୁଆଲି ସଡନ୍ ପ୍ରୋଗ୍ରାମ ହେଲା ଆମର୍। ମସଲା ପାଖାପାଖି ହେଇଗଲାନ। ଅଦା ରସୁଣ ପେଷ୍ଟ, ବ୍ଲାକ୍ ପେପର ପାଉଡର ଟିକେ ଦେଇଦେମା। ଚିକେନ୍ ପାଉଡର ଦେମା। ତ ଚିକେନ୍ ଆମର୍ ହେଇଗଲା ରେଡି। ଏବେ ହବ ମୁଢ଼ି ମାଡ଼। ଫିଲହାଲ ଆମର୍ ଚିକେନ୍ ହେଇଯାଇଛେ, ତ ଏଖେନ୍ ଆମେ ଖାଇମୁ ମୁଢ଼ି, ମୁଢ଼ି ଆଉ ଚିକେନ୍। ଆଉ କିଛି ନି, ଖରାପ ନି ଭାବବ, ହେଟା ସ୍ପ୍ରାଇଟ୍ ହେ ଦେଖ। ତ ସବୁ ସରଲା ପରେ ଏଖେନ୍ ଟେଷ୍ଟର ବାରି ଆଇଛେ, ତ ଖାଇମୁ, କେନ୍ତା ଲାଗୁଛେ କହମୁ। କେନ୍ତା ଲାଗୁଛେ ପିଲାମାନେ? ଭଲ୍ ଲାଗୁଛେ। ଠିକ୍ ଅଛେ ତ? ଭଲ୍ ଲାଗୁଛେ। ପିଆଜ ଟିକେ ଦେଇଥିଲେ ଭଲ୍ ଲାଗିଥିତା। ପିଆଜ ତ ଭୁଲି ଯାଇଛୁଁ। ନେକ୍ସଟ ଟାଇମ୍ ନୁ ପିଆଜ ସଙ୍ଗେ ବନାମୁ, ହେଲା? ଝାଲ୍ ଟିକେ ଖୁବ୍ ହେଇଯାଇଛେ ଟିକେ। ତ ଫ୍ରେଣ୍ଡସ୍, ପାହାଡ଼କେ ଦେଖବାର୍ ଲାଗି ଆମକେ ଟାଇମ୍ ନି ହେଲା, ନେକ୍ସଟ ଟାଇମ୍ ପାହାଡ଼କେ ଦେଖାମୁ। ଆଉ ଭିଡିଓଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟ ବକ୍ସରେ ଲେଖିକିରି ଜଣାଉନ୍। ତ ଫ୍ରେଣ୍ଡସ୍, ଫାଇନାଲି ଆମର୍ କ୍ୟାମ୍ପିଂ ସରିଗଲା, ଖାଇ ଖୁଆ କରି ସାରଲୁନ, ଆର୍ ଥଣ୍ଡା ବି ଲାଗଲାନ, ହେଥିର୍ ଲାଗି ଆମେ ଜ୍ୟାକେଟ୍ ଫ୍ୟାକେଟ୍ ବି ଉଢ଼ି ପକାଲୁ। ତ ଏଖେନ୍ ଆମେ ଘରକେ ରିଟର୍ନ ହେମୁ, ଟିକେ ଟିକେ ଅନ୍ଧାର ହେଇ ବି ବସଲାନ। ଆଉ ଯଦି ଭିଡିଓଟା ଭଲ୍ ଲାଗଲା, ଆପଣମାନେ କମେଣ୍ଟ, ଲାଇକ୍, ସେୟାର କରବେ। ଆର୍ ସବସ୍କ୍ରାଇବ୍ ବି କରିଦେବ। ତ ଏତ୍କି ଥି ଆମର୍ ଭିଡିଓକେ ରଖୁଛୁଁ, ବାଏ।